ଜୟ ମା ମଙ୍ଗଳା ଠାକୁରାଣୀ। ଆମେ ଆଜି ମଙ୍ଗଳବାର କରିଛୁଁ, ଦେଖ, ଆମେ ଏନ୍ତା କରି ମଙ୍ଗଳବାର କରସୁଁ। ସବୁ ବଢ଼ା ହେଇଛେ, ଖିରି, ମଡ଼ା ପିଠା, ଜିଲାପି। ଇଟା ହେଇଗଲାନ, 1:30 ବାଜଲାନ, 12, 1, 1:30 ବଜେ ଇଟା ପୂଜା କରସନ୍। ଇଟା ବେଲାକେ ପୂଜା କରସନ୍, ମଙ୍ଗଳବାର ପୂଜା। ରାସ୍ତାରେ ବି କର୍ମା, ଚାଲ। ଏନ୍ତା କରସି ଦିଆଯାଏସି, ତାପରେ ଏନ ପୂଜା। ଏନ୍ତା କରି ଆମେ ମଙ୍ଗଳବାର ପୂଜା କରସୁଁ, ଦେଖ। ଆମେ ପୁରା ପେକ୍ ହେଇଛୁଁ ଘରେ। ସବୁ ପୂଜା ପୂଜି କରି ସାରିଲେନ। ନାନୀ ଉପାସ ଅଛନ୍, ମଝିଆ ନାନୀ। ଇଟା ହେଇଛେ ମଡ଼ା ପିଠା, ଇଟା ହଉଛେ ମୁଗ୍ ବରା ଗୁଟେ ଗଞ୍ଜ। ଇଟା ଟିକିରି, ଖିରି, ଇଟା ହଉଛେ ଲିଆ। ତାରା ତାରିଣୀ ପୂଜା ବୋଲସନ୍। ମୋର୍ ଶାଶୁକେ ବହୁତ ବହୁତ ମିସ୍ ଲାଗୁଛେ। ମଙ୍ଗଳବାର ପୂଜା କଲେ ବହୁତ ବହୁତ ପୁରା ମିସ୍ ଲାଗ୍ସି। ଚାଲ। ଦେଖ, ଏଛେନ୍ ଆସୁଛନ୍ ଇଟା ପୂଜା କରବାର୍ ଲାଗି। ବାପା ପୂଜା କରୁଛନ୍। ଶ୍ୱଶୁର ଇଟା ମୁଡ଼ିଆ ମାରୁଛନ୍ ମହାପ୍ରଭୁକେ। ତାପରେ ପାଲି ପଡଲା, ମୋର୍ ହଜବେଣ୍ଡର ପାଲି ପଡଲା। ଧୁତି ପିନ୍ଧିକି ନେଇ ତ ଗାଁ ହୋ, ପ୍ୟାଣ୍ଟ ସାର୍ଟ ପିନ୍ଧିକିରି ପଲେଇ ଆଇଛନ୍ ଦୁକାନ ବନ୍ଦ କରିକି। ଜୟ ମା ମଙ୍ଗଳା ଠାକୁରାଣୀ, ଘଣ୍ଟ ଘୋଡ଼େଇ ରଖିଥିବୁ ମା ସବୁବେଲେ ତୋର୍ ଛୁଆକେ, ତୋର୍ ଛୁଆ ବୋଲି କୁଲେ ଧରିଥା ମା ଗୋ ମୋର୍ ସାମୀ। ଏ ମା ତାରା ତାରିଣୀ। ସରଲା ଗା ପୂଜା। ଆମର ପୁତୁରା 2 ନମ୍ବର ଘର, ଏ ନାନୀ ଘରର ବାବୁ ଇଟା। ଭିତରେ ଯେ କେନ୍ତା ମଜା ମସ୍ତି ଚାଲିଛେ ଦେଖ। ଠିକ୍ ଅଛେ, ମୁଇଁ ରହୁଛେଁ ନ। ଆମେ ଯାଉଛୁଁ ଫେନ୍ ସମସ୍ତଙ୍କୁ ଖାଇବାର୍କେ ଦେମୁ। ସେ ବଡ଼ଦା ନି ଆସବାର୍ ତେ ଦୁକାନ, ସମସ୍ତଙ୍କର ଦୁକାନ କିନି ବନ୍ଦ କରବେ ଆର୍ ଆସବେ ଫେନ୍। ସମସ୍ତେ ଆସବେ, ବଢ଼ିଆ ମାରବେ, ଫୋନ୍ ମାନେ କରସୁଁ। ଠିକ୍ ଅଛେ, ରଖୁଛେଁ ସମସ୍ତଙ୍କୁ, ବାଏ। ଫେର୍ ଆର୍ ଗୁଟେ ନୂଆ ଭିଡ଼ିଓରେ ଦେଖା ହେମା। ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍କେ ବିଲକୁଲ ନାଇଁ ଭୁଲବ। ସମସ୍ତେ ମା'ର ଆଶୀର୍ବାଦ ନେଇଯ। ଜୟ ମା ମଙ୍ଗଳା ଠାକୁରାଣୀ, ଜୟ ମା ତାରିଣୀ। ବାଏ ସମସ୍ତଙ୍କୁ।